ସୁନ୍ଦରୀ ସୁନ୍ଦରୀ, ହେ ସୁନ୍ଦରୀ ମାନେ, ତ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଏକଦମ୍ ମସ୍ତ ଅଛୁଁ। ଆଜି ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓଟା ଭଲ୍ ଲାଗ୍ସି ତ କାଣା କରୁଛନ୍? ଲାଇକ୍ ଟେ କରିଦିଅନ୍ ପ୍ଲିଜ୍, କାରଣ ଆପଣମାନଙ୍କର ଗୁଟେ ଗୁଟେ ଲାଇକ୍ ଆମକୁ ବହୁତ ସାରା ଭଲ ପାଇବା ଦେସି, ବହୁତ ସାରା ମୋଟିଭେଟ୍ କରସି। ତ ଆଜ୍ ହଉଛେ ଛୋଟି ଦୀପାବଲି, ସାୟଦ ଛୋଟି ଦୀପାବଲି, କାରଣ ଆମର୍ ଲାଗି ଦୀପାବଲି ବି ହେଇପାରେ। ଆର୍ ଦୀପାବଲି ଯେହେତୁ ତ ଘର୍ ଦୁଆର୍ ନୁଡ଼ା କଟା ଘସବାର୍ ହେବା, ତ ମୁଇଁ ସକାଲ ସକାଲ ଗାଧି ପକେଇଛେଁ। ମାନେ ଘରର୍ କାମ୍ କରମି ବୋଲିକରି ଗାଧି ପକେଇଛେଁ, ନାଇଁ ଗାଧମି ବୋଲେ ସୁନ୍ଦରୀ କେନ୍ତା ଦିସ୍ମି କହ, ହେଥିର୍ ଲାଗି। ତ ଗାଧି ବୁଡ଼ି କରି, ମେକଅପ୍ ଲଗେଇ କରି, ଲିପଷ୍ଟିକ୍ ଲଗେଇ କରି କିଏ ନୁଡ଼ା ଘସସି? ମୁଇଁ ଘସସି। ତ ତାପରେ ଭିଡ଼ିଓ ଅପଲୋଡ଼ ଟିକେ କରିଦେଲି। 8 ବାଜିଗଲା ନା, ଏସବୁ କାମରେ ହିଁ ମତେ 8 ବାଜିଗଲା। କେନ୍ଥିର୍ ଲାଗି ଦେଖ, ସେନୁ ହିଁ ଆମର୍ ପଇସା ଟିକେ ଆସୁଛି, ଆଉ ସେନ ହିଁ ଜିଉଛୁଁ, ଆଉ ସେନ ହିଁ ମରୁଛୁଁ। ତ ପହଲା ତ ସେ କାମ୍ ହିଁ କର୍ମା, ପରେ ଯାଇକରି ବାକି କାମ୍। ତ ମୁଇଁ ଭାବୁଛେଁ ଆଜ୍ ମିଠା ଟିକେ ବି ବନେଇ ପକାମି। କାଲ୍କେ ଯଦି ଦୀପାବଲି ହେଲେ କାଲ୍କେ ପୂଜା କର୍ମା, ଆରୁ ଆଜ୍ ଯଦି ଦୀପାବଲି ହେଲେ ଆଜ୍ ପୂଜା କର୍ମା। ଆମେ କାରଣ ଲୋକର୍ ଦେଖା ଦୁଖି ଚାଲସୁଁ, ଆମେ ଆମର୍ ମନ୍ ହିସାବରେ ନାଇଁ ଚଲୁଁ, ଆମେ ଲୋକକେ ଦେଖାବାର୍ ଲାଗି ଚଲସୁଁ, ଲୋକର୍ ଦେଖା ଦୁଖି ଚଲସୁଁ, ଲୋକ୍ କେନ୍ତା କରୁଛନ୍, ଲୋକ୍ କେନ୍ତା, ମାନେ ଲୋକର୍ ହିସାବେ। ଆରୁ ଇନଡାଇରେକ୍ଟଲି ଆମେ ସେ ଲୋକମାନକେ କପି ବି କରସୁଁ। ତ କିଛି ଲୋକ୍ ଅଛନ୍ ଯେନ୍ମାନେ ବି ମତେ ବି କପି କରସନ୍, ଆରୁ ମତେ ଫିଲ୍ ହେସି ଯେ ଇସ୍, ମୁଇଁ ବି ଅଛେଁ ରେ ଦୁନିଆରେ ଯେନ୍ମାନେ ମତେ କପି କରସନ୍। ତ ଚାଲ ଫିର୍ ପ୍ୟାରା ସେ ଗୁଟେ କମେଣ୍ଟ କରିଦିଅନ୍, ମୋର୍ ଭିଡ଼ିଓ ଦେଖସନ୍ ବେଲେ। ହାୟ ହାୟ ସୁନ୍ଦରୀ ସୁନ୍ଦରୀ। ହଁ, ମୁଇଁ ଜାନିଛେଁ ବେଶୀ ଷ୍ଟାଇଲ୍ ମାରୁଛେ ବୋଲି ତ କହୁଛ ଏଖା। ହଁ, ତ କାଏଁ ଷ୍ଟାଇଲ୍ ନାଇଁ ମାରମା? ଇଟା ହିଁ ଟାଇମ୍ ପିଲେ, ଇଟା ହିଁ ଟାଇମ୍। ଆର୍ 5 ବର୍ଷ ପରେ ଯେତେବେଲେ ଆର୍ ତମର ପିଲା ଛୁଆ ବଡ଼ ବଡ଼ ହେଇଯିବା, ତମେ ଷ୍ଟାଇଲ୍ ମାରବ କାଏଁ? ଏମିତି ମୋ ପ୍ରିୟା ସେ, ନୂଆ ଠାରୁ ନୂଆ ସେ, ହୃଦୟକୁ ଜାଲେ ମୋର ମିଠା ମିଠା ନିଆଁ ସେ। ଇ ଷ୍ଟାଇଲ୍‌ର କମି ହେଇଯାଇଥିଲା ବୋଲି ତ ମୋର୍ ଭିଡ଼ିଓରେ ଭ୍ୟୁ ନାଇଁ ଯାଉଥିଲା ପିଲେ, ଭ୍ୟୁ ନାଇଁ ଯାଉଥିଲା। ହେ। ଆକ୍ଚୁଆଲି ଇତରାବାର କଥା ବି ଏ। ଦେଖ, ଯଦି ତମର ଲାଇଫରେ କିଛି ଟେନସନ୍ ନାଇଁ ଥିବା ବେଲେ କିନି, ଦୁଃଖ ବେଲେ ଦୁଃଖ ଆର୍ ହସି ବେଲେ ହସ। ତ ଦୁଃଖ ବେଲେ କାନ୍ଦି ବି ପକାବ ଆର୍ ଖୁସି ଥିଲା ବେଲେ ଷ୍ଟାଇଲ୍ ବି ମାରି ପକାବ। ମୁଇଁ ତ ମନା ନାଇଁ କରେ। ଆର୍ ମତେ ତ ଲାଗ୍ସି ଯେ କିନି, ମୁଇଁ ଯେନ୍ ଜିନିଷ୍ ମାନେ କରସି, ମତେ ଲୋକ୍ ଯାଇ ଯାଇ କରି ଫଲୋ କରସନ୍, ମୋର୍ କପି କରସନ୍, ତ ମତେ ଟିକେ ଭଲ୍ ଲାଗ୍ସି। ଏଟା ଅଲଗା କଥା ଯେ ଆମେ ଗରିବ୍ ବୋଲିକରି କାଣା ଆମର୍ ମନ୍ ନାଇଁ ନା? ଅଛି। ପଇସାରୁ ନାଇଁ ହେଲେ କାଁ ହେଲା, ମନ୍‌ରୁ ତ ଧନୀ ଏ। अजी, दिवाली कब है, कब है दिवाली, दिवाली कब है, ये किसी को पता भी नहीं है, तो मुझे भी पता कैसे होगा? तो मुझे भी पता नहीं है। ତ ଇ ଯେନ୍ ସବୁ ଫେଷ୍ଟିଭାଲ୍ କିନି ଯେନ୍ ଦୁଇ ଦୁଇ ଦିନ ପଡୁଛେ, ସେଥିର୍ ଲାଗି ମହାନ ବାଲା କନଫ୍ୟୁଜନଟା ଆସିକରି ପ୍ରେଜେଣ୍ଟ ହଉଛେ। କେନ୍ଥିର୍ ଲାଗି ଜାନିଛନ୍? କାରଣ ଇ ଯେନ୍ 2 ଦିନ ଲାଗି କିନି କିଏ ଆଘର୍ ଦିନେ ବୋଲିକରି କହେଲେ ତ କିଏ ପଛର୍ ଦିନେ। ତ ମୁଇଁ ଯେତେ ଲୋକକେ ବି ପଚରେଇଛେଁ କିନି, ସଭେ ମଙ୍ଗଳବାର ହି ବୋଲିକରି କହୁଛନ୍। ଆର୍ ଆମର୍ ଇନ କିନି ହଉଛେ ଚର୍ଚ୍ଚା ଯେ କିନି ସୋମବାର ଦିନେ ବୋଲିକରି। ଆଏଜ୍ ହଉଛେ ସୋମବାର, ଆର୍ ମୁଇଁ କିନି ଦିୱାଲୀର ପ୍ରିପାରେସନ୍ କରୁଛେଁ, ତ ଆପଣମାନେ ଯେନ୍ଟା କି ଦେଖୁଛନ୍। ତ ଇଟା ମହମବତୀ ମାନକେ ମୁଇଁ ବାହାର୍ କରୁଛେଁ। ମହମବତୀକେ କିନି ମୁଇଁ ଭାବୁଛେଁ ଦୀପ୍‌ର ଯେନ୍ କୁଣିଟା ନେ ଅଛେ, ଦୀପ୍ ଯେନ୍ ମାଏଟ୍‌ର ଯେନ୍ ଦୀପ୍‌ଟା ଅଛେ, ହେତି ଦେଇକରି କିନି ଇଟାକେ ମୁଇଁ ଜଲାମି। ତ ବହୁତ ଟାଇମ୍ ତକ୍ ଜଲବା ବୋଲିକରି ଆଶା ଆଉ ବିଶ୍ୱାସ। ତ ଇଟା ଗୁଟେ ଆନିଥିଲି ମୁଇଁ, ଯେନ୍ଟା କି ଲମ୍ସି ନାଇଁ କେଁ, ତାର୍ ଲମ୍ସି, ଯେତେ ଦୁରିଆ ତକ୍ ନେବ ହେତେ ଦୁରିଆ ପତେ। ତ ସେଥିର୍ ଲାଗି ମୁଇଁ ଇଟା ଲିଚୁ ବଲ୍‌କେ ଟ୍ରାଏ କରୁଥିଲି, କେନ୍ତା ଜଲୁଛେ ବୋଲିକରି। ଆର୍ ଯେନ୍ତା ଧରିଦେଲି, ମତେ କିନି ହେନ୍ତା ପୁରା କରେଣ୍ଟ ଗୁଟେ ମାରିଦେଲା, ପୁରା ଝଟକନା, ମୁଇଁ ପୁରା ଦଲଦଲି ଗନି। ଆରୁ ଇଟା କେନ୍ଥିର୍ ଲାଗି କରେଣ୍ଟ ମାରଲା, ସେଟା ବି ମୁଇଁ ଯାଞ୍ଚ ପଡ଼ତାଲ କରନି, ଆର୍ CID ନଜର ଅଛି ମୋର୍। ଲାଷ୍ଟକେ କିନି ମତେ ଜଣା ପଡ଼ଲା ଯେ ଇନ ଗୁଟେ ତୀର୍ କିନି ପ୍ଲାଷ୍ଟିକ୍ ନାଇଁ ଲାଗବାର୍, ଆର୍ ଯେନ କି ତାର୍‌ଟା ବାହାରି ଯାଇଛେ, ସେ ତାର୍ ଲାଗି କିନି ଇଟା ମତେ କରେଣ୍ଟ ଲାଗଲା। ଇନ ଦେଖ, ମୁଇଁ ସେ ଡିଫଲ୍ଟ ଜିନିଷଟା କିନି, ଫଲ୍ଟ ଜିନିଷଟାକେ ଧରା ପାଇଲି। ତ ଇନ ଦେଖା ପାଇଲା ପରେ କିନି ମୁଇଁ କାଣା କରମି, ଇଟାକେ ଇ ଯେନ୍ ବ୍ଲାକ୍ ଟେପ୍ ନାଇଁ ଥିସି, ବ୍ଲାକ୍ ଟେପ୍ ଟିକେ ଦେଇକରି ସେଟାକେ ମୁଇଁ ଗୁରେଇ ଦେମି। ତ ଫାଇନାଲି ଇଟା ମୁଇଁ ଖୁଲି ଖୁଲା ପକଉଛେଁ। ଆର୍ ଦେଖସି ଯେ କେନ୍ ଲକେ କାଣା ହେଇଛେ, କାଣା ହେଇଛେ ବୋଲିକରି ଗୁଟେ ଗୁଟେ ତ ଦେଖ, ଇଟା ଇଥିର୍ ଲାଗି ଇ ସବୁ କନଫ୍ୟୁଜନ୍ ବାହାରିଥିଲା ଏବେକା। ଆର୍ ମୁଇଁ ମରତେ ମରତେ ବଞ୍ଚିଛେଁ ପିଲେ, ମରି ଯାଇଥିଲେ କିନି ଦିବାଲିର ଦିବାଲା ବାହାରି ଯାଇଥିତା। ଆମେ ଯେତେବେଲେ କିନି ଛୋଟ୍ ଛୋଟ୍ ଥିନୁ, ସେତେବେଲକେ ଦୀପାବଲି ବହୁତ ହି ଭଲ୍ ଲାଗୁଥିଲା। କେନ୍ଥିର୍ ଲାଗି କି ଆମକେ କିଛି ତ ଟେନସନ୍ ନାଇଁ ଥିଲା, କିଛିର ଚିନ୍ତା ନାଇଁ ଥିଲା। ସେତେବେଲକେ ବହୁତେ ଖୁସ୍ ଲାଗୁଥିଲା। କେତେବେଲେ ଦୀପାବଲି ଆସ୍ବା, କେତେବେଲେ ରଥଯାତ୍ରା ଆସ୍ବା, କେତେବେଲେ ଶିବରାତ୍ର ଆସ୍ବା, ଏସବୁ ଜିନିଷ୍କେ ଆମେ ଦିନ୍ ରାଏତ୍ ପୁରା ମାନେ ଜଗି କରି ବସିଥାଉଁ। ମତେ ସବସେ ବେଶୀ ଖୁସ୍ ଲାଗେ ଯେ ଦୀପ୍ ଜଲାମି, ନୂଆ ଡ୍ରେସ୍ଟେ ପିନ୍ଧମି। ଫଟୋ ସେତେବେଲେ ହଉ ନାଇଁ ଥିଲୁଁ, ଆରୁ ଏନ୍ତା କ୍ୟାମେରା ବାଲା ଫୋନ୍ ନାଇଁ ଥିଲା, ଫିର୍ ବି ସେତେବେଲେ କୁରି ରାପି ହୁଅ, ନୂଆ ଡ୍ରେସ୍ଟେ ପିନ୍ଧ, ତାପରେ ଦୀପ୍ ଜଲାହ, ସବୁ ଆଡ଼କେ ଗୁଟେ ଗୁଟେ କରି ରଖ, ଆର୍ ବସ୍ ଟିକେ ଦେଖ। ଦେଖି ସାରଲା ପରେ ଦୀପାବଲିର ଯେନ୍ କଦଲୀ, ନଡ଼ିଆ, ଚୁଡ଼ା ଚଟକି ଚୁଟକା କରି ପ୍ରସାଦ ବନାହ। ସେତ୍କି ହିଁ ଖୁସି ବହୁତ ଦଉଥିଲା। ଲେକିନ୍ ଏବେ ଆମକେ 5-5 ଟଙ୍କା ମିଲୁଥିଲା ବମ୍ ଘିନବାର୍ ଲାଗି, ଆର୍ ମୋର୍ ଛୁଆମାନେ କିନି ଟଙ୍କା 500ରୁ କମ୍ କେ ବମ୍ ହିଁ ନାଇଁ ଆନବାର୍ ପିଲେ, କାଣା କରବ କହ? ମାନେ 5ର ଥି ଦୁଇଟା ଶୂନ୍ ବି ଲାଗିଯାଇଛେ। କେ କହେଲା ଶୂନ୍ର ମୂଲ୍ୟ ନାଇଁ ଥାଏ? ଶୂନ୍ର ବହୁତ ମୂଲ୍ୟ ଥିସି, ଆର୍ ସେ ଯେନ୍ ଲୋକ୍ କମାସି ସେ ଲୋକ୍ ହିଁ ଜାନସି। ତ ଇନ ସାବୁନ୍ ମାନେ ବି କାଲି ଆନିଥିଲି, ଖୁରି ନା ମାଜବାର୍ ସାବୁନ୍, ନେଇକରି ମାଖବାର୍ ସାବୁନ୍ ପତେ ସେଟା ମାନେ ରଖିଦେଲି। ଇଟା ଆନିଥିଲେ ରଙ୍ଗୋଲି, ତ ଇଟାକେ ବନାମା ରଙ୍ଗୋଲି। ଆଏଜ୍ ଯଦି ପୂଜା କଲେ ଆଏଜ୍ ବନାମା, କାଲ୍କେ ଯଦି ପୂଜା କଲେ କାଲ୍କେ ବନାମା। ଆପଣ ମାନେ କହନ୍ ତ କେବକେ ପୂଜା କରୁଛନ୍ ଯେ? ଇ ଯେନ୍ ଦୀପ୍ ନାଇକା ପାଏନ୍ ଥି ଭିଜେଇ କରି ରଖିଥିଲି, ଇଟାକେ ଏବେ ଏନ୍ତା କରି ଖାପି ଦେସି ଆର୍ ଟିକେ ଶୁଖେଇ ଦେସି। ଶୁଖଲା ପରେ କିନି ଇଟାକେ ଫେର୍ କାମରେ ଲଗାମା। ଇନୁ କିନି କାଣା ହେସି, ତେଲ୍ ବେଶୀ ନାଇଁ ପିଏ ଦୀପ୍। ଯଦି ଏନ୍ତା କରି ପାଏନ୍ରେ ପୁରେଇ କରି ରଖିଦେବ ବେଲେ ସବୁ ମାନେ ତେଲ୍ଟା ବେଶୀ ନାଇଁ ଚୁହେ। କେତେ ଆଇଡ଼ିଆ ଦେଖ। ଯେନ୍ ଦିନେ ବି ମୁଇଁ ଭାବସି ଯେ କିନି ଆଏଜ୍ ଜଲ୍ଦି କରି କାମ୍ ସରାମି ବୋଲିକରି, ସେଦିନ କେ ଜାନି କେନ୍ତା କରି ଏତ୍କି ଲେଟ୍ ହେଇଯାଏସି। ଆଏଜ୍ ବି କିନି ମୁଇଁ 7 ବଜାରୁ ଗାଧି କରି, ଘରେ ତ ଲେଟ୍ ହେଲେ ପାଏନ୍ ଆସୁଛେ ବୋଲିକରି ନଦୀକେ ଗଲି, ଗାଧି ବୁଡ଼ି କରି ପଲେଇ ଆସ୍ଲି। ଲେକିନ୍ ଘରର୍ କାମ୍ ସରିଛେ ବୋଲଛ, ଫେର୍ ଟେଲର୍ ସିଲେ ବସ୍ଲି ଜାନିଛ। ଟେଲର୍ ମାନେ କାଣା କହେମି ଆରୁ, କିଏ କାଣା ଗୁଟେ, କିଏ କାଣା ଗୁଟେ ଆନିକରି ଆସୁଛନ୍ ବେଲ୍କେ ସିଲାବାର୍ ଲାଗି ପଡୁଛେ। ତ ହେନ୍ତା ମୁଇଁ ବି ବସି ପଡ଼ଲି। ତାପରେ କିନି ଇନ ଚାହା ଚୁହି ଟିକେ ପିଇଲି, ପିଇ ସାରଲା ପରେ ନୁଡ଼ା କଟା ଘସୁଛେଁ। ଦେଖ, ଆଏଜ୍ ବୋଲଛନ୍, କାଏଲ୍ ବୋଲଛନ୍, କେବକେ ହେବା ଯେ କେନ୍ ଦେଖିଛେ? ନୁଡ଼ା ନୁଡ଼ି ଟିକେ ଘସି ଦେଇଥିବାର୍ କଥା ଏ। ହଠାତ୍ ସାଙ୍ଗେ ସାଙ୍ଗେ ନାଇଁ ହେଲେ ଫେର୍ ଜାନବ ଯେ ନାଇଁ କେଁ ଆଏଜ୍ ଦିବାଲି ବୋଲିକରି ବେଲେ ହେତେବେଲକେ ଫେର୍ ନିଜେ ହିଁ ଦୁଃଖ୍ ପାଏବ। ତ ହେଥିର୍ ଲାଗି ମୁଇଁ ଭାବଲି ସକାଲୁ ସକାଲୁ କିନି ନୁଡ଼ା କଟା ଟିକେ ପହେଲା ଘସି ଦେଇଥିସି, ବାକି କବାର୍ ବାଦ୍ ମେଁ କରେଙ୍ଗେ। ତ ଇନ କିନି ମୁଇଁ ସବୁ କିଛି ମୋର୍ ସରି ଯାଇଥିଲା, ନୁଡ଼ା କଟା ଟିକେ ଘସି ଦେଲି, ଘସି ସାରଲି ପୁରା ଘର୍ ସାରାକେ। ଆର୍ ମୁଇଁ କିନି ଯେବେ ବି ନୁଡ଼ା ଘସି କିନି ସବୁଦିନ ଗୁଟେ କଥା ଭାବସି ଯେ କିନି କେବକେ ମୁଇଁ ଘରକେ ସିରମେଟ୍ ବନାମି ରେ ବୋଲିକରି। ତାପରେ ପଙ୍ଖାର କିନି ଆଜ୍ ହାବା ନାଇଁ ଆସୁଥିଲା, ହାବା ଯେତେ ବି ହାବା ହଉଛେ କିନି ସବୁ ଉପରକେ ଯାଉଛେ। ଦୁଇଟା ପଙ୍ଖା ଚଲାଲା ପରେ ବି ଦେହରେ ପଙ୍ଖାର ହାବା ଟିକେ ବି ନାଇଁ ବାଜବାର୍। ଆର୍ ଥଣ୍ଡା ଦିନ ଆସିଲେ କାଁ ହେଲା ପିଲେ, ଆମର୍ ଘର୍ ଆଡ଼ବେଷ୍ଟର ଘର୍, ବହୁତ ଗରମିସି। ଖରା ଦିନେ ତ ରହି ନାଇଁ ହୁଏ, ଥଣ୍ଡା ଦିନେ ବହୁତ ହି ଆରାମ ମିଲସି। କାଏଁଥିର୍ ଲାଗି ବାହାର ଥଣ୍ଡା ହିଁ ଜନା ନାଇଁ ପଡ଼େ, ବାହାରେ ଥଣ୍ଡା ଲାଗୁଛେ ବୋଲି ବି ଜନା ନାଇଁ ପଡ଼େ। ଘର୍ ଭିତରେ ତମେ ସୁଟର ପିନ୍ଧ ନାଇଁ ପିନ୍ଧ, କମ୍ବଲ ଢାକି ହୁଅ ନାଇଁ ଢାକି ହୁଅ, ଜଣା ହିଁ ନାଇଁ ପଡ଼େ ଯେ ବାହାରର ଥଣ୍ଡା ଘରକେ ହିଁ ନାଇଁ ଆସେ। ହେନ୍ତା ଖରା ଦିନେ ବି ତ ଖରା ଚିଆଁବା ଏଖା। ଯଦି କିଛି ସୁଖ ମିଲୁଛେ ତ କିଛି ଦୁଃଖ ବି ତ ମିଲବା। ସୁଖ ପରେ ଦୁଃଖ, ଦୁଃଖ ପରେ ସୁଖ, ଏଇ ଜିନିଷଟା ତ ଲେଖା ହେଇଛେ ସବୁବେଲକେ। ତ ପଙ୍ଖାର ହାବା ନାଇଁ ଆସୁଥିଲା, ତ ପଙ୍ଖାର ଯେନ୍ ପତକା ନାଇଁ କେଁ ହେଟାକେ ମୁଇଁ ପୁଛିଦେଲି। ତାପରେ କିନି ଫର୍ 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 ପୁରା ହାବା ଆସିଥିଲା। ଆରୁ ତ ଏନ ପୁଛି ପୁଛା ଦେଇ ସାରଲି, ତାପରେ ସବୁ ଆଡ଼କେ ଟିକେ ଫାପରା ଫୁପରି କରିଦେସି। ସବୁ ଘର୍ ସାରା ତ ନାଇଁ ଫପରା ଝଞ୍ଜରା କଲେ, ଖାଲି ବେଡରୁମ୍ ଟିକେ ଆଜ୍ ଫାପରି ଝାଞ୍ଜରି ଦେସି। ଦେଖ, ଭିଡ଼ିଓ ଯାଇନର୍ ବି ତମେ ଅନ୍ କରବ, ସବୁ ଇନଷ୍ଟାଗ୍ରାମ, ଫେସବୁକ୍, ୟୁଟ୍ୟୁବ୍, ଆଜକାଲ ଦୀପାବଲିର ସଫାଇର ଏଖା ଭିଡ଼ିଓ ଆସୁଛେ, ତ ମୋର୍ ମନରେ ବି ହେନ୍ତା ଢୁକଲା, ମୁଇଁ ବି ଦୀପାବଲିର ଗୁଟେ ଭିଡ଼ିଓ ବନେଇ ପକାସି ସଫାଇ କରିକିରି, ସଫା ସୁତରା ଭିଡ଼ିଓ ବୋଲିକରି ଗୁଟେ ପୋଷ୍ଟ କରିଦେମି ବୋଲିକରି। ଦେଖୁଛ କି ନି? ହେଁ, କେନ୍ତା ଭିଡ଼ିଓ ବନାବାର୍ ଲାଗି ବୋଲି ତ କାମ୍ କରୁଛେଁ, ନାଇଁ ହେଲେ କରତି ମୋର୍ ଏନ୍ତା ଅଲସେନ୍ ଲୋକଟେ ନେ। ତାପରେ କିନି ପଲଙ୍କର ବେଡସିଟ୍କେ ଚେଞ୍ଜ କରିଦେନି, କମ୍ବଲ ଫମ୍ବଲ ଇ କରିଦେଲି। ଆଉ ଇନ କିନି ଯେତେ ବି ଧୁର୍ଲା ଥିଲା ସେଟା ମାନକେ ଟିକେ ଫାପରି ଦଉଛେ। ଫାପରି ସାରଲା ପରେ କିନି ପଲଙ୍କକେ ବି ଟିକେ ଫାପରି ଦେମି, ଆର୍ ଗଡରେଜକେ ଟିକେ ପୁଛି ଦେମି, ପଲଙ୍କକେ ଟିକେ ପୁଛି ଦେମି, ବାସ୍ ହେଇଟା କଥା। ଇନ ଦେଖଲ କେନ୍ତା ମୁଇଁ ବାଢ଼ୁନ୍ ହଲେଇ ଦେଲେ ପୁରା ସଫା ହେଇଯାଉଛେ ପରେ, ଆରୁ କାମ୍ କରବାର୍ ପଡ଼ସି ବୋଲଛେ। ଇଟା ମୁଇଁ ନାଇଁ କହବାର୍ ବୋ, ଇଟା ମୋର୍ ହଜବେଣ୍ଡ ପତିଦେବ ଜି କହେସନ୍ ହେନ୍ତା ବୋଲିକରି ଯେ ତୁଇ ତ କାଏଁ କାମ୍ କରସୁ ବୋଲିକରି। ଏକ୍ଚୁଆଲି ମୋର୍ ନଜରରେ ମୁଇଁ ବି କାମ୍ ନାଇଁ କରେଁ ବୋଲେ ତ ଖାଲି ମତେ ହେନ୍ତା ଲାଗ୍ସି ଯେ ମୁଇଁ କାମ୍ କରୁଛେଁ, କରୁଛେଁ। କରୁଛେଁ ଏନ୍ତା ଲାଗ୍ସି ଆର୍ କି ଜାନି, ମୁଇଁ ତ କାମ୍ ତ କରେ ନାଇଁ, ଲେକିନ୍ ମତେ ଥକାବଟ୍ କେନ୍ତା ହେସି ଆର୍ ମତେ ଥକାବଟ୍ ହେଇସାରଲା ପରେ ଗୋଡ଼ ହାତ୍ କେନ୍ତା ଦୁଖ୍ସି ଆର୍ ମତେ ଭଲ୍ କେନ୍ତା ନାଇଁ ଲାଗେ ଯେ ମୁଇଁ ହେଟା ବୁଝି ନାଇଁ ପାରେ। ଆର୍ ଭିଡିଓରେ ଯେନ୍ ଜିନିଷଟା ମୁଇଁ କରୁଛେଁ, ହେଟା ମୁଇଁ କାମ୍ କରୁଛେଁ କି ମୁଇଁ କାଣା କରୁଛେଁ, ମୁଇଁ ହେଟା ବି ବୁଝି ନାଇଁ ପାରେ। କାରଣ ଆପଣମାନେ ଜାନିଛନ୍ ମୁଇଁ ଇଟା କାଣା କରୁଛେଁ ଯେ ମତେ ଲାଗୁଛେ କି ମୁଇଁ ଡାନ୍ସ କରୁଛେଁ, କାରଣ ଇନେ ଗୁଟେ ପାହା, ସେନେ ଗୁଟେ ପାହା, ସେନେ ଟିକେ ହାତ୍ ହଲୁଛେ, ସେନେ ଟିକେ ଅଣ୍ଟା ହଲୁଛେ, ମତେ ଡାନ୍ସ କରୁଛେଁ ବାଗିର୍ ଲାଗୁଛେ। ହେଥିର୍ ଲାଗି ସାୟଦ୍ ମୁଇଁ ଥକି ଯାଉଥିମି ନି। ତ ଇନ ଗଡରେଜ୍ କେ ବି ପୁଛିଦେଲି, ପଲଙ୍ଗ କେ ବି ପୁଛିଦେଲି। ଦେଖୁଛ କେତେ ସୁନ୍ଦରୀ ଦିଶୁଛେ। ଇଟା ଛନେ ଲାଗିବ 5 ମିନିଟ୍ ନା, ତାର୍ ପରେ ମୋର୍ ପିଲା ଛୁଆ ଘରକେ ଯେତେବେଲେ ଆସିଯିବେ, ସ୍କୁଲ ବି ଆଜ୍ ବନ୍ଦ ନାଇଁ ସେ, କାଲକେ ବନ୍ଦ ଅଛେ, ସୋମବାର ଛୁଟି ନାଇଁ ହେଲା, ମଙ୍ଗଳବାର ଛୁଟି ବୋଲିକରି କହୁଥିଲେ। ତ ମୁଇଁ ବି ଭାବଲି ଯେ ମଙ୍ଗଳବାର ହିଁ ଦୀପାବଲି ହେଇପାରେ। ତ ଇନ ତାପରେ ବେଡସିଟ୍ ଉଛେଇଦେଲି। ଆଉ ଇ ଯେନ୍ ହ୍ୱାଇଟ୍ କଲର୍ ବେଡସିଟ୍ ନାଇଁ କେଁ, ଦେଖୁ ଦେଖୁ ପୁରା ମଇଲା, ବାହାରର ସବୁ ମଇଲା ଆନିକରି ପୁରା ପଲଙ୍ଗ ଉପରେ, ଯିଏ ଗୁଟେ ବାହାରୁ ଆସିଲେ ଘାଇକି ପଲଙ୍ଗ ଉପରେ ଚଢ଼ି ଯାଏସନ୍। ମୋର୍ ଦୁଇଟାକେ ତ ମୁଇଁ ପିଟି ମାରିକରି ଠିକ୍ କରିପାରମି, ବାକି ଅଲଗା କାହାକେ କାଣା ଠିକ୍ କରିପାରମି? ଅଲଗା ଲୋକେ ତ କହିପାରେ ବି ନାଇଁ ନି କେଁ। ତ ଇନ ତାପରେ କମ୍ବଲ ଯେନ୍ ଚହତି ଦେନି, ତାପରେ ମୁଚଲା ମାନକେ ରଖି ଦଉଛେଁ, ଆର୍ ବାକି ଇଟା ହେନ୍ତା ହିଁ ପକେଇ ଦେଇଥିସି। ତାପରେ ମୁଇଁ ଘରକେ ବି ଟିକେ ପୁଛି ପକାମି। ନୁଡ଼ା ତ ଘସି ଦେଇଛେଁ, ଦୁଇଟା କ୍ୱାର୍ଟର ନୁଡ଼ା ଘସା ଘର୍ କିନି ଆମର୍, ଦୁଇଟା କ୍ୱାର୍ଟର କେ ନୁଡ଼ା ଘସି ଦେଲି, ଯେନ୍ଟା କି ମତେ ଭଲ୍ ବିଲକୁଲ ନାଇଁ ଲାଗେ। ମତେ ସିମେଣ୍ଟ ଘର୍ କେ ଏନ୍ତା ଠିଆ ଠିଆ ପୁଛବାକେ ଭଲ୍ ଲାଗ୍ସି। ଲେକିନ୍ କାଁ କରବ, ଆମର୍ ପାଖେ ନାଇଁ ନା, ଲୋକ ଦେଖିକରି ଖିସି ହେଲେ କାଁ କର୍ମା କହ। ତ ଏଇନା ପୁଛା ପୁଛି କରିଦେଲି। ଏନ୍ତା ଠିଆ ଠିଆ ପୁଛିଲେ କିନି ମତେ ଟିକେ ମାନେ ଟିକେ ଉଶାସ୍ ହେଇଯାଏସି ଆରୁ। ତାପରେ ମିର୍ଚା ଟିକେ ଭାଜି ଦେଇଥିଲି, ମିର୍ଚା ସାଙ୍ଗେ କିନି ଦାଏଲ୍ ଆର୍ ଭାତ୍, ଭାତ୍ ଆର୍ ଦାଏଲ୍ ହେଇସାରିଛେ। ଇନ ଖାଲି ମିର୍ଚା ଟିକେ ଭାଜିଲି, ତାପରେ ଖାଇଲି ମସ୍ତ ଆରୁ କାମ୍ କର୍ମା। ଶାନ୍ତି। ଆପଣମାନେ କହେବେ, ଚିକେନ୍ ମଟନ୍ରେ ପେଟ୍ ପୁରସି କି ଦାଏଲ୍ ଭାତରେ ପେଟ୍ ପୁରସି ଯେ? ମତେ ତ ଲାଗ୍ସି ଯେନ୍ ଖଟା ହେଇଥିବା, ଆଲୁ ଭଜା ହେଇଥିବା, ଦାଏଲ୍ ଭାତ ହେଇଥିବା, ଏଥିରେ ମତେ ପେଟ୍ ପୁରସି। ତ ଫିର୍ ଚାଲ, ଏବେ ବୁନ୍ଦି ଟିକେ ବନାମା, ସନ୍ଧ୍ୟାକେ ଡେକୋରେଟ୍ କର୍ମା। ଭିଡିଓରେ କଣ୍ଟିନ୍ୟୁ ରହେବେ, ଛାଡ଼ିକରି କାହିଁ ନାଇଁ ଯିବେ। ଆଉ ୟୁ ତ କହୁଥିଲା ମୋତିଚୁର ଲଡୁ ବନାମା ବୋଲି, ଟ୍ରାଏ କର୍ମା, ଟ୍ରାଏ କର୍ମା, ଦେଖ ଆମର୍ ବାପର ପଇସା ସରୁଛି। ତ ଚଲନ୍ ଫିର୍। ଦିୱାଲିରେ କିନି ସମସ୍ତେ ଘିନି କରି ଆନସନ୍ ମିଠା, ଲେକିନ୍ ନିଜର୍ ହାତେ ନିଜର୍ ଘରେ ବନାଲାଟାର କିଛି ମଜା ହିଁ ଅଲଗା ପ୍ରକାର ଥିସି। ତ ବେଶୀ କିଛି ତାମଝାମ ନାଇଁ କରେ ନା, ମୁଇଁ ଭାବିଛେଁ କିନି ବସ୍ ବୁନ୍ଦି ଟିକେ ବନେଇଦେମି, ତାମଝାମ ବିଲକୁଲ ନାଇଁ, ସିମ୍ପଲ୍ ସାଧା ଟିକା ଆଉ ବହୁତ କମ୍ ଟାଇମ୍ ଭିତରେ ବନି ଯାଉଥିବା। ଆରୁ ବେଶୀ ମେହନତ ବି କରବାର୍ ଲାଗି ନାଇଁ ପଡୁଥିବା। ତ ଝଟପଟ ଫଟାଫଟ ସେ ଚାଲନ୍ ରେସିପିଟା ଦେଖି ପକନ୍। ଆପଣମାନେ ବି ଯଦି ବନାବାର୍ ଲାଗି ଚାହୁଁଛନ୍, ତ ସକାଲର 9 ବଜେ ଭିଡିଓ ଦେଖୁଛନ୍, ତ ସନ୍ଧ୍ୟା 4 ବଜେ ବନେଇ ବି ପାରବେ, ହେନ୍ତା କିଛି ଟେନସନ୍ର କାମ କିଛି ବି ନାଇଁ ନା। ତ ଇନ କିନି ମୁଇଁ ପହେଲା ତ ଚିନିକେ ଇଲାଇଚି ଟିକେ ଦେଇକରି ଟିକେ ଗ୍ରାଇଣ୍ଡ କରିଦେଇଥିନି, ଯେହେତୁ ଇଲାଇଚିକେ ଚୁପି କରିଦେଲା ପରେ ବି ନାଇଁ ହି ବିଲିଥାଏ। ତାପରେ ଇନ ଫୁଡ୍ କଲର୍ ଦେଇଥିନି, ପୁରା ଧୋବ୍ ଚିନି ହେଇଗଲା, ପୁରା ହଲଦିଆ ହଲଦିଆ। ତାପରେ ପାଏନ୍ ଦେଇକରି ଇଲାଇଚି ଆର୍ ଯେନ୍ ଚିନିର ମିକ୍ସ ଥିଲା, ହେଟାକେ ଦେଇ ସାରଲା ପରେ ଇଟାକେ ଡବକିବାର୍ ଲାଗି ଛାଡ଼ି ଦେସି। ବନେକରି ଟିକେ ପାଏନ୍ ଦେଇଦେବେ, ନା ହେଲେ କିନି ହେଟା ଡବକିଲା ପରେ ହଦହଦା ହେଇଯିବା। ଆର୍ ବୁନ୍ଦି ଲାଗି ହଦହଦାଟା ଏକ ତାର ବାଲା ବିଲକୁଲ ଦରକାର ନାଇଁ ଥାଏ। ଗୁଟେ ଟ୍ରିକ୍ସ, ଆପଣମାନେ ବି ଯଦି ଶିଖବାର୍ ଲାଗି ଚାହୁଁଛନ୍ ବେଲେ ଶିଖି ପାରବେ। ଟିପ୍ସ ଆଣ୍ଡ ଟ୍ରିକ୍ସ ଛୋଟିଆ ଛୋଟିଆଟା ମୁଇଁ ହେନ୍ତା ହିଁ ମୋର୍ ଭିଡିଓରେ ପୋଷ୍ଟ କରୁଥିସି। ଯଦି ଦେଖବାର୍ ଲାଗି ଚାହୁଁଥିବେ ତ ଭିଡିଓକେ ଗୁଟେ ଲାଇକ୍ କରିଦେଇଥିବେ, ଆର ଭିଡିଓରେ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ କିନି ସେ ଭିଡିଓରେ ସବସ୍କ୍ରାଇବ୍ କରବେ, ନାହେଲେ ଭିଡିଓ ବି କରିଦେଇଥିବେ, ହେନ୍ତା କିଛି ଜବରଦସ୍ତି ତ ନାଇଁ ସେ ବୋଲେ। ତ ଯଦି ମନ୍ ଲାଗୁଛେ ବେଲେ ତ ଏନ୍ତା ଯଦି ଛନକିବ ବେଲେ କିନି ବହୁତ ହି ସହଜରେ ଛନକି ହେଇଯାଏସି, ଆର୍ ଇଆଡ଼େ ସିଆଡ଼େ ଫିକି ବି ନାଇଁ ହୁଏ। ତାପରେ କିନି ନା ବେସନକେ ମୁଇଁ ବସ୍ ଛନକି ଦେଇଥିନି। ଛନକିବାର କାରଣ ଇଟା ଯେ କିନି କିଛି ବି ଗୁଣ୍ଠି କି କିଛି ବି ଏନ୍ତା ଥିବା ବେଲେ କିନି ଯେତେବେଲେ ବେଟରଟା ବନାବ ହେତେବେଲକେ ଟିକେ ଖରାପ ହେଇଯାଏସି, ମାନେ ତମକେ ଫୁଟବାର ଚାନ୍ସ ବି ଥିସି କି ସେନ ନାଇଁ ବିଲବାର ବି ଚାନ୍ସ ଥିସି, ତ ଟିକେ ଛନକି ଦେବାଟା ବେଟର ଏ। ତାପରେ ଟିକେ ଚିପଚିପା ଯେତେବେଲେ ଜଡ଼ା ତେଲିଆ ବାଗି ହେବା କିନି, ଦେଶୀ ଜଡ଼ା ତେଲିଆ ନାଇଁ, ଘିନୁଆ ଜଡ଼ା ତେଲିଆ ଟାଇପ୍ର ହେବା, ସେତେବେଲକେ ସାଇଡ଼୍ରେ ରଖିଦେବେ, ଢାକି କରି ଛାଡ଼ି ଦେଇଥିବେ। ତାପରେ ଇନ କିନି ବେସନରେ ବସ୍ ଫୁଡ୍ କଲର୍ ଦେବାର ଇଚ୍ଛା ଅଛେ ତ ଫୁଡ୍ କଲର୍ ଦେବେ, ଯଦି ଇଚ୍ଛା ନାଇଁ ନା ହଳଦୀ ପାଉଡର ଟିକେ ବି ଦେଇପାରବେ। ଆର୍ ଯଦି ଦୁଇଟା ଭିତରୁ କେନ୍ଟା ଦେବାର୍ ଲାଗି ନାଇଁ ଚାହେବେ, ହେନ୍ତା ହିଁ ପାଏନ୍ ଟିକେ ଦେଇକରି ଗୁଲି ଦେବେ। ନୁନ୍ ସୁଡ଼ା କିଛି ଦେବାର ଆବଶ୍ୟକ ନାଇଁ ନା। ବହୁତ ହି କମ୍ ଟାଇମ୍ ଭିତରେ ବହୁତ ସାରା ଜିନିଷ୍ ବନେଇ ପାରବେ, ଏନ୍ତା ହିଁ ଛୋଟିଆ ଛୋଟିଆ ଜିନିଷ୍ ଆପଣମାନେ ଯଦି ଫଲୋ କରବେ। ତ ଏଇନା ତାପରେ ମିକ୍ସ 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 କରିଦେନି, ବସ୍ ପାଏନ୍ ଟିକେ ଦେଇକରି ତାପରେ କଢ଼େଇକେ ସିଆଡ଼େ ବସେଇ ଦେଇଛେଁ। ହେଟା ଅଲଗା କଥା ଯେ ଗ୍ୟାସ୍ ଜଲାବାର ପାସରି ଯାଇଛେଁ, ନି ପାସରିବାର ଓ ହେଟା ଗ୍ୟାସ୍ ଜଲାମି, ଏଇଟା ଟିକେ ରେଷ୍ଟ କରବାର୍ ଲାଗି ଛାଡ଼ି ଦେସିନ୍ 10 ମିନିଟ୍ ଖଣ୍ଡେ, ଫୁଲବା, ତାରପରେ ତ ଫେର୍ ବେଟର ବନବା ଭଲସେ। ତ ଏଇନା ଫୁଲି ସାରିଥିଲା ନା, ଯଦି ବି କିଛି ଗୁଟଲି ଥିବା, କିଛି ବି ଲମ୍ପସ୍ ଥିବା, ଲଙ୍ଗସ୍ ଥିବା, କିଛି ଜାଣା କହେସନ୍ ହେଟା, ତ ସେଥିର୍ ଲାଗି କିନି ଏନ୍ତା ଟିକେ ଢାକି 10 ମିନିଟ୍ ଖଣ୍ଡେ ଛାଡ଼ିଦେବେ। ତାପରେ କିନି ତେଲ୍‌ରେ ଚେକ୍ କରବେ ଯେ ତମର୍ ତେଲ୍‌ଟା ଗରମ ହେଇ ସାରିଛେ କି ନାଇଁ। ଆର୍ ଝରା ହଉ, ଛାଞ୍ଚ ହଉ, ଯେନ୍ଟା ବି ଆପଣମାନଙ୍କର ପାଖେ ଅଛେ, ଯେନ କି ବୁନ୍ଦି ବନି ପାରବା। ଯଦି ନାଇଁ ନା ବେଲେ କିନି ଜରିରେ ବି ଭରି କରି କରି ପାରବେ, ଯେନ୍ ମାନେ ଜାନସନ୍। ମୁଇଁ ତ ନାଇଁ ଜାନେ, ହେଥିର୍ ଲାଗି ମୁଇଁ ଭାତ୍ ମାନେ ରନ୍ଧା ଝରାରେ ହିଁ କରସି। ଆର୍ ଇ ଝରାଟା ସବକର୍ ଘରେ ହିଁ ଥିବା। ତାପରେ କିନି ବୁନ୍ଦିକେ କିନି ଏନ୍ତା କରି ପକାବେ, ଟିକେ ଉପରକେ କରି କରି ହିଁ ପକାବେ। ମତେ ଟିକେ ଡର ଲାଗୁଥିଲା, ମୁଇଁ ଯଦି ଚୁଇଲ୍‌ରେ ବନାଲେ କିନି ଟିକେ ଉପର କରସି, ଆର୍ ଗ୍ୟାସ୍‌ରେ ଦେଖ କେତେବେଲେ ଛିଟକି ଯିବା, ତମର୍ ପେଟେ ଛିଟକି ଯିବା, ହାତେ ଛିଟକି ଯିବା, ହେଥିର୍ ଲାଗି ମତେ ଟିକେ ଡର ଲାଗ୍ସି ବେଲକେ ମୁଇଁ ଟିକେ ତଲ୍ ହିଁ କରିଥିଲି। ଆର୍ ଟିକେ ଝରାକେ ଟିକେ ଉପର କରବ ବେଲେ କିନି କାଣା ହେସି କି ବୁନ୍ଦି ଟିକେ ଥପ୍ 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 ଥିବା କିନି, ତ ବୁନ୍ଦି ଟିକେ ଗୋଲ୍ ବନସି। ବସ୍ ହେତ୍କି ହିଁ ଡିଫରେନ୍ସ, ତାର୍ ଛଡ଼ା କିଛି ବି ନାଇଁ ସେ। ତ ଇନ କିନି ଖାଇବାର୍ ଅଛେ ଆମକେ, ବିକି ତ ନେବାର୍ ନାଇଁ ନା, ତ ଫେର୍ ବି ବହୁତ ହି ସୁନ୍ଦର ଆଉ ବହୁତ ହି ଟିକାଉ ଜିନିଷଟେ ବନସି। ଆର୍ ଦେଖ, ପୂଜା ପାଠ ଦିନେ କାଣା ହେସି କି ଆମେ ମିଠା ମାନେ ଘିନି ଆନସୁଁ। ମିଠା ଘିନି ଆନଲେ ତ ଠିକ୍ ଅଛେ, ଲେକିନ୍ ଯେତେ ପଇସାରେ ତମେ ଘିନି ଆନବ, ଯେତେ ମାତ୍ରାରେ, ଯେତେ କମ୍ ମିଲବା, ତ ସେ ପଇସାରେ ଯଦି ତମେ ଘରେ ବନାବ ନିକେ କେତେ ଅଧିକା ବନବା। ତ ମୁଇଁ ହେ ଜିନିଷଟା ଭାବସିଁ, ଯଦି ଗୁଟେ ଜିନିଷଟା ମୁଇଁ ଜାନିଛେଁ, ଗୁଟେ ଜିନିଷଟା ମୋର୍ ହାତେ ହଉଛେ, ତ ମୁଇଁ କାଁ ହେଲା ଯେ ନାଇଁ ବନାମି? ମତେ ହେନ୍ତା ଲାଗ୍ସି, ତ ମୁଇଁ ଘରେ ନା ବନେଇ ପକାସି। ତ ଏନା ଦେଖିପାରୁଥିବେ, ଆରୁ ଚିନି ରସରେ ଡାଇରେକ୍ଟ ହିଁ ମୁଇଁ ପକଉଛେଁ ଗରମ ଗରମ। ଏନ ଛାନି ଛାନି କରି ଝରା ଦୁଇଟା ବାହାର କରିଥିଲି, ଲେକିନ୍ ଦୁଇଟା ଝରା ଭିତରୁ କାମ ବିଲକୁଲ ବି ନାଇଁ ବାଜୁଥିଲା। ଦେଖୁଛନ୍ କିନି, ଗଲି ଯାଉଥିଲା ଯେନ୍ତା କଲେ ବି। ତାପରେ ଧୀରେ କରି କାଢ଼ଲି, କାଢ଼ି ସାରିଲା ପରେ ଫେର୍ ଥରେ ଛାନଲି। ଏନ୍ତା କରି ଡବଲ ଟିବଲ ଦୁଇଥର, ଚାରିଥର, ଯେତେ ଥର ହଉଛି ହେତେ ଥର ଛାନବ ଆର୍ ଝପା ତେଲ୍ ଯିବ ଗରମ ଗରମ ଚାସନିରେ। ତ ଯଦି କିନି ଲଡୁ ବନାବାର୍ ଲାଗି ଚାହୁଁଛନ୍, ତାର୍ ବନାବେ, ଗୁଟେ ତାର୍ ନାହେଲେ ଟିକେ ଦୁଇ ତାର୍ ବି ବନେଇ ପାରବେ। ଯଦି ତାର୍ ବନବା ବେଲେ କିନି ତାର୍ ପରେ ଯେ ସେଟା ଲଡୁ ବନବା, ଆର୍ ଯେନ୍ଟା ବୁନ୍ଦି ବନଉଛନ୍ ସେଟା ଚିପଚିପା ହେଇଥିଲେ ହିଁ ଭଲ୍ ବନବା। ତ ଚିନି ରସର କମାଲ୍ ଏ ଇନ, ଆରୁ ବେସନ ଆରୁ ତେଲର କିଛି ହିଁ ଲେନଦେନ ନାଇଁ ଥାଏ। ସେଟାକେ ତମେ ଯେନ୍ତା ଗୁଲବ ସେନ୍ତା ହିଁ ଗୁଲି ହେବା। ଆର୍ ଚିନି ରସକେ ଯେନ୍ତା ଭଲ୍ ପାଗ ବନାବ ହେନ୍ତା ଭଲ୍ ପାଗ ବନବା। ତ ପାଖୁ ଟିକେ ଦେଖେଇ ଦଉଛେଁ ମୁଇଁ ଆପଣମାନଙ୍କୁ। ତ ଏନ ଦେଖ, ଚିନି ରସ୍ ବି ବହୁତ ବଢ଼ିଆ ସେ। ମୁଇଁ କିନି କିଛି ବି କପ୍‌ରେ, ଚାମୁଚରେ, କିଛିରେ ମେଜରମେଣ୍ଟ ନାଇଁ କରେ। ମୁଇଁ କିନି ହାତରେ, ମୋର୍ ହାତ୍ ହିଁ ସବୁ କିଛି, ଆର୍ ମୁଇଁ ହାତରେ ହିଁ ସବୁ ଜିନିଷଟା କରି ପକାସି। କେତେ ନୁନ୍ ଲାଗ୍ବା, କେତେ ଜିରା ଲାଗ୍ବା, କେତେ ଧନିଆ ଲାଗ୍ବା, କେତେ ଚିନି ଲାଗ୍ବା, କେତେ କାଣା ଲାଗ୍ବା, ମୁଇଁ ସବୁ ହାତରେ ହିଁ କରି ପକାସି। ତ ଇନ ତାପରେ କିନି ଲାଲ୍ କଲର୍ ଟିକେ ଦେଇଥିଲି। ତାପରେ ମୋର୍ ଖୁରାଫତି ଦିମାଗରେ କାଣା ସମଲା ଯେ ମୁଇଁ କାଣା କହେମି ଆପଣମାନଙ୍କୁ। ତ ମତେ ଲାଗଲା ଯେ କିନି ଯେନ୍ ମୋତିଚୁର୍‌ର ଲଡୁ କେନ୍ତା ବନସି, ତ ମୁଇଁ ଆଏଜ୍ ତକ୍ କେବେ ବି ନାଇଁ ବନାବାର୍। ମୁଇଁ ବନେଇଛେଁ ବେଲକେ କିନି ସେ ଯେନ୍ ବେସନକେ ନେଇକେ ଗ୍ରାଇଣ୍ଡ କରିକିରି ବନେଇଛେଁ, ଯେନ୍ଟା କି ପହେଲା ଇଟା କରବ ହେଟା। ତାପରେ ତ ଇନ ଦେଖଲି ଯେ କେନ୍ତା କଲେ ବନବା ବୋଲି, ତାପରେ ପାଏନ୍ ଟିକେ ଦେନି ଆର୍ ଏନ୍ତା କରି ଯେତେବେଲେ କନି ନିକେ ବହୁତ ଛୋଟ୍ ଛୋଟ୍ ବନିଥିଲା, ବହୁତ ଛୋଟ୍ ଛୋଟ୍। ତ ମତେ ଟିକେ ଖୁସ୍ ଲାଗୁଥିଲା ଯେ ଏନ୍ତା ହିଁ ବନସି ବୋଲିକରି, ବହୁତ ଛୋଟ୍ ଛୋଟ୍ ବୁନ୍ଦି, ପୁରା ଏତେ ରଚି ରଚି ଆଖିର୍ ବାଏଲ୍ ଏଡ଼କି ଏଡ଼କି। ତ ତାପରେ କିନି ମୁଇଁ ଇନ କାଢ଼ିଥିଲି, ଦେଖିଥିଲି ଯେ କେନ୍ତା ହେଇଛେ ବୋଲି। ମୁଇଁ ତ ବହୁତ ହି ଖୁସ୍ ହେଇଯାଇଥିଲି। ମାନେ ଏଡ଼େ ଛୋଟ୍ ଛୋଟ୍, ମାନେ ମୋର୍ ମୁହୁଁକେ ଦେଖିକରି ଜାନିପାରୁଥିବ ଏତେ ଛୋଟ୍ ଛୋଟ୍ ବୁନ୍ଦି କେନ୍ତା ବନଲା ବୋଲିକରି, ମାନେ ଆଙ୍ଗ୍ଠିରେ ତମର୍ ଦିଶେ ବି ନି ହେଡ଼େ ଛୋଟ୍ ଛୋଟ୍। ତ ତାପରେ ମତେ ଟିକେ ଖୁସ୍ ଲାଗିଥିଲା, ଉସତ୍ ହେଇଯାଇଥିନି ବଲ ତ। ଆର୍ ଜାନଲି ଯେ କିନି କେନ୍ ପ୍ରକାର ବନସି ବୋଲିକରି। ଆର୍ ମୁଇଁ କିନି ଇ ଭିତରୁ କିଛି ଜିନିଷଟେ ମୁଇଁ ଶିଖଲି ବି ଯେ କେତେ ଷ୍ଟ୍ରକ୍ଚର୍, ମାନେ ଯେନ୍ ମୁଟା ଚିନି, କାଣା କହେସନ୍ ହେଟା, ବେସନକେ କେତେ ମୁଟା ରଖବାର୍ କଥା, କେତେ ପାଏନ୍ ରଖବାର୍ କଥା, କେନ୍ତା କଲେ ମୋତିଚୁରର ଲଡୁ ବନବା, କେତେ ଛୋଟ୍ କଣା କଲେ ବନବା କି ବଡ଼୍ କଣା କଲେ ବନବା। ତ ସେ ହିସାବରେ କିନି ମତେ ବି ଜଣା ପଡ଼ଲା, ଆର ଥର ଯେତେବେଲେ ମୋତିଚୁରର ଲଡୁ ବନାମା, ସେତେବେଲେ ଏନ୍ତା କରି ବନାମା ବୋଲିକରି ମୋର୍ ମନରେ ଭାବଲି। ତ ଇଟାକେ ମୁଇଁ ଫିକେଁ ନାଇଁ, ଏକ୍ଚୁଆଲି ମୁଇଁ ନାଇଁ ଫିକେଁ, ସେଟାକେ ବୁନ୍ଦିରେ ହିଁ ମିଶାମି। ଆର୍ ଥରେ ହେନ୍ତାର ବନେଇଥିଲି ବେଲକେ କିନି ଟିକେ ପାଏନ୍ ହେଇଥିଲା। ଆର୍ ଦେଖ କେତେ ଛୋଟ୍ ଛୋଟ୍ ବୁନ୍ଦି, ଆପଣମାନଙ୍କୁ ଦିଶୁଛେ କି ନାଇଁ ଯେ ମୁଇଁ ତ ନାଇଁ କହିପାରେ, ମତେ ତ ଦିଶଲା ବି ନାଇଁ କ୍ୟାମେରାରେ। ତ ଛାଡ଼, ନାଇଁ ତ ଦିଶବାର୍ ବି ନାଇଁ, ହେନ ମିକ୍ସ କରିଦେଲି। ତାପରେ ଇଟା ଫେର୍ ଥରେ ହେନ୍ତାର ବନାଲି ଯେ ପୁରା ପାଏନ୍ ହେଇଯାଇଥିଲା ବେଲକେ କିନି, ପାଏନ୍ ଟିକେ ଦେଇଥିନି କିନି, ତ ପାଏନ୍ ହେଇଯାଇଥିଲା ବେଲକେ କିନି ଟିକେ ଭଲ୍ ନାଇଁ ବନିଥିଲା। ତ ବସ୍ ହେଇଟା କଥା ହେ। ଆର୍ ଇନ ସବୁ ଜିନିଷଟା ମୋର୍ ସରଲା ପରେ କିନି ପୁଛାପୁଛି କରିଦଉଛେଁ। ଦେଖ, ଚାଟି ହେଇଯାଏସି ସାଙ୍ଗେ ସାଙ୍ଗେ, ହେଥିର୍ ଲାଗି ମତେ ପୁଛବାର୍ ଲାଗି ବି ପଡ଼୍ସି। ଆର୍ ମତେ କିନି ଭଲ୍ ନାଇଁ ଲାଗେ ବୋ, ଏନ୍ତା ସବୁବେଲେ ପୁଛବାର୍ ଗୁଟେ ଅଭ୍ୟାସ୍ ହେଇଗଲା ନା, ଇଟା ଗୁଟେ ବିମାରୀ ବଲସି କାଁ ମୁଇଁ ବଲସି। ମାନେ ଆଘେ ବୋଲଥିନି ଯେ ମତେ ହିଁ ହେନ୍ତା ହେଇଛେ କେଁ ବୋଲି, ଏବେ ଭିଡ଼ିଓରେ ଦେଖୁଛେଁ ବେଲକେ କିନି ପ୍ରାୟ ଲୋକକେ ହିଁ ହେନ୍ତା ହେଇଛେ। ମାନେ ରାନ୍ଧୁଥିବେ, ହେ ସାଙ୍ଗେ ଗ୍ୟାସ୍‌କେ ପୁଛୁଥିବେ, ମାନେ ଗ୍ୟାସ୍ ବନ୍ଦ କରବାର୍ ତକ୍ ବି ନାଇଁ ଅଟକହନ୍ ହେନ୍ତା। ତ ଇନ ବହୁତ ହି ମାନେ ଜୁସି ବନିଥିଲା, କ୍ରିସ୍ପି ବନିଥିଲା, ବହୁତ ହି ସୁନ୍ଦର ବନିଥିଲା। ମୁଇଁ ଯେତେବେଲେ ଇଟାକେ ହାତେ ଧରଲି, ତାପରେ ମତେ ଫିଲ୍ ହେଲା ଯେ କିନି କେଡ଼େ ହି ସୁନ୍ଦର ବନିଛେ ଦେଖ। ଆର୍ ବୁନ୍ଦି ପୁରା ଏକ ନମ୍ବର ବନିଛେ। ଆପଣମାନେ ବି ଏନ୍ତା କମ୍ ଟାଇମ୍ ଭିତରେ ବନେଇ ପାରବେ। ତ ଦେଖିପାରୁଥିବେ କେତେ ସୁନ୍ଦର ପୁରା ରସ୍ ବି ପିଇଛେ ବୁନ୍ଦି, ବହୁତ ହି ସୁନ୍ଦର ଲାଗଲା ମତେ, ବହୁତ ହି ଭଲ୍ ଲାଗଲା। ଆର୍ ଯେତେ ବି ଚିନି ରସ୍ ବଚିଥିବା କିନି ତମେ ସାଇଡ୍ କରିକରି କାଢ଼ି ବି ଦେଇ ପାରବ, ହେନ୍ତା ନେସି ଯେ ଏଟା ରଖିଥିଲେ ହିଁ ଚଲେ ବୋଲିକରି। ତାପରେ ଇନ ବାହାରକେ ଯେନ୍ତା ବାହାରିନି ରେ ଶାଗ୍ ତୁନ୍ ମାନେ ସବୁ ଗଦା ହେଇଛେ, ଏବେ ହିଁ ବଜାରରୁ ଦେ ଫିରିଛନ୍। ସୋ ଫ୍ରେଣ୍ଡସ୍, ସରଲା ଆମର କାମ କବାର୍। ଆରୁ ବୁନ୍ଦି ବହୁତ ହି ମସ୍ତ ବନିଛେ। ବସ୍ ଯେନ୍ ମୋତିଚୁରର ଲଡ୍ଡୁ ବନାବାର୍ ଲାଗି ଯେନ୍ ଟିକେ ଟ୍ରାଏ କରିଥିଲି କିନି, ହେଟା ଟିକେ ଗଡ଼ବଡ଼ ହେଇଗଲା, କାରଣ ମୁଇଁ ଇନୁ ଗୁଟେ ଜିନିଷଟା ଶିଖଲି ଯେ ଏଟା କେନ୍ ପ୍ରକାର ବନାବାରଟା ଏ, ଆରୁ କେନ୍ ପ୍ରକାର ହେଟାର ଷ୍ଟ୍ରକ୍ଚର ରଖବାରଟା ଏ, ଯେନୁ କି ସେ ବୁନ୍ଦିଟା ଠିକ୍ ଭାବରେ ବନବା। ତ ଦୀପାବଲିର ମିଠାଇ ବନା ସରିଗଲା। ନେକ୍ସଟ ଭ୍ଲଗ୍‌ରେ ଦେଖା କର୍ମା ଖୁବ୍ ଜଲ୍ଦି ସେ ଜଲ୍ଦି। ବାય ବାୟ।